Hi friend, welcome back to my channel Sona Vlog. Wow, आज का मौसम कितना प्यारा है। ये देखो। ଆମ ବାଛୁରୀ ପୋଏଲ୍ ଖାଉଛେ, ତାର୍ ମା ଚରବାର୍ ଲାଗି ଯାଇଛେ। ଏ ଛୋଟିଆଟା ତ, ତାକେ ଚରବାର୍ ଲାଗି ନାଇଁ ଛାଡ଼ନ୍। ଏନ କାଣା କାଣା ଦେସନ୍ ଖାଇସି, ଏନ ଥିସି। ହ୍ୟାଲୋ, ହ୍ୟାଲୋ କ୍ୟୁଟି, ହ୍ୟାଲୋ। ଇଏ ମଝିକି ଆସିଗଲା, କିଏ ରେ ଏଇଟା? ଏ ପୁନମ, ପଡ଼ିଯିବୁ। ଆ ଭାଇ, ଆ, ଉଠୁ। ଚାଲ, ଇଆଡ଼େ ଯିବୁ। ଏନ ଏଠି ମଉସା ବସିଛନ୍। ଏନ ସେ କାଣା ଖାଇବା ଜିନିଷ୍ ବିଖି ଆନିଛନ୍। You, you, ଇ ଦେଖ ଆମର ପୁଚକିକୁ। ହାଇ କରିଦେ, ହାଇ କରିଦେ, ହାଇ କରିଦେ ଭାଇ, ହାଇ କରିଦିଅ। ପୁଚକି, ହାଇ କରିଦିଅ, ହାଇ। ମୁଇଁ ମୋର୍ ଆଇକେ ଦେଖେମି ଯାଉଛେଁ। ଦେଖ ମୋର୍ ଆଇ ଆର୍ ମୋର୍ ଭଏନ୍ ଦୁଇଟା ବସିଛନ୍। ହାଇ କରିଦିଅ। ହାଇ। ଗାଅ ଗୋ ଆଇ, ଗୀତ୍ ଗୋଟେ ଗାଅ। ଏବେ କୋଉଥିରଟା? କହିଦିଅ, କହିଦିଅ। 14 ଛକ ନକ ଆମ ଝଜନା ତଲେ କାଇଁରି ଲୋକ। ଗୀତ୍ ଭଲ୍ ଲାଗଲେ ଲାଇକ୍ କରବ। କାଇଁରି ଲୋକ ଧନ ଚା ପିଆ ଢୋକ ଢୋକ ଭମରା, ଭମରା ନେଇଯିବ ପରା, ଘିଚି ନେସି ଟୁଆଲ ଧରା ଭମରା ରେ। ମୋର୍ ଭାଇ ଗୀତ୍ ଗୋଟେ ଗାଉଛେ, କହିଦିଅ ଭାଇ। ଗୀତ୍ କହିଦିଅ ଭାଇ, ତୁତୁ ତାଲା। ଫୁଲଟିଆ, ଫୁଲଟିଆ। ଟାଟା। ବାଏ ବାଏ କହିଦିଅ, ବାଏ ବାଏ। ଗୀତ ଗୋଟେ ଗାଇଦିଅ, ତୁତୁ ତାଲା। ତୁତୁ ତାଲା। ବାଏ ବାଏ। ଆମ ଝଜନା ତଲେ କାଇଁରି। ମୁଇଁ ଏବେ ଆମର୍ ବାରି ଆଡ଼େ ଆସ୍ଲି ଆର୍ ଅଛେଁ। ଏକ ଅଞ୍ଜୁ ଆସୁଛି, ଅଞ୍ଜୁ। ଏ ଆମର୍ ଅଞ୍ଜୁ। ହାଏ କରିଦେ। ହାଏ। ଏବେ ପୁନମ ଗୀତଟି ଗାଇଦେବା, ଗାଇଦେ ଗୀତ। କହ। ଆମର୍ ବେଙ୍ଗୁଲି ନାନୀ ଗୁଟେ ଡେଗୁଛେ। ବେଙ୍ଗୁଲି ନାନୀ। ଏ ବେଙ୍ଗୁଲି। ଆମର୍ ବାରିଆଡ଼େ ଗଛ୍ ମାନେ ଅଛେ। ଏ ଦେଖି ପାରୁଥିବ। ବାଉଁଶ୍ ଗଛ୍। କିଏ ନାଚଲା? ଭାଇ ନାଚଲା? କହିଦିଅ ନୁ, ନାଚଲ କି ନି? ନାଚି? ଭିଡ଼ିଓ ଭଲ୍ ଲାଗିଥିଲେ ଭିଡ଼ିଓକେ like, share, comment and subscribe କରବାକେ ନାଇଁ ଭୁଲବେ। Bye bye.